Hello friend, welcome to my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଶୀତ୍ ମାସେ ଆମେ ଗରମ୍ କପଡ଼ା ବ୍ୟବହାର୍ କରସୁଁ, ତ ସେଟାକେ ଆମେ ଇଆଡ଼େ ସିଆଡ଼େ ବିଖରେଇ କରି ପକେଇଥିସୁଁ, କାହିଁକି ଶୀତ୍ ମାସେ ବହୁତ ହି ଆମକୁ କପଡ଼ା ଦରକାର୍ ପଡ଼୍ସି। ତ ଆମେ ସେଟାକେ କେନ୍ତା ରଖମା ହେଲେ କମ୍ ଜାଗାରେ ଭି ରହିପାରବା, ତ ସେ ଆଇଡ଼ିଆ ନେଇକରି ଆସିଛେଁ, ତ ସେଟା ଜାନବେ। ତ ଦେଖୁନ୍, ଆପଣଙ୍କର୍ ପାଖେ ଯେନ୍ସିଟା ବି ହଉ ପୁରୁନା କପଡ଼ା ଥିଲେ ସେଟା ୟୁଜ୍ କରିପାରବେ। ତ ଦେଖୁନ୍, ମୋର୍ ପାଖେ ଏନ୍ତା ପର୍ଦା ଥିଲା, ତ ଇ ପର୍ଦାଟା ସୋଜ୍ ବେକାର୍ ଘରେ ପଡ଼ି ରହିଥିଲା। ତ ମୁଇଁ ଭାବଲି କି ଇ ପର୍ଦାରେ ଏନ୍ତା ଜିନିଷ୍ଟେ ଗୁଟେ ବନାସି ଯେ ସେଟା କିଛି ବେକାର୍ ନି ହୁଏ। ତ ଦେଖୁନ୍, ଯେନ୍ଟା ଆମେ କିଛି ବି ବ୍ୟବହାର୍ ନି କରୁଥିମା, ସେଟାକେ ଆମେ ବହୁତ ଭଲ୍ ବ୍ୟବହାର୍ ଥି ଆମେ ୟୁଜ୍ କରିପାରମା। ତ ଏଟାକେ ଆମେ ଦେଖୁନ୍, କେତେ କେତେ ଇଞ୍ଚି ନେଇଛୁଁ। ତ ଇଟା ଦେଖୁନ୍, 15 ଇଞ୍ଚ ଆଉ ଲମ୍ବାଟା 19 ଇଞ୍ଚ। ତ ଏନ୍ତା ହିସାବେ କପଡ଼ା ଲମ୍ବା ଆଉ ଚଉଡ଼ାକେ ନେଇଯିବେ। ତ ଏଟାକେ ଆମେ ଏତ୍କି ହିସାବେ କାଟି କରି ରଖମା। ତାର୍ ପରେ ଦେଖୁନ୍, ଆଉ ଗୁଟେ ପିସ୍ ବି ହେଇ 19 ଇଞ୍ଚି ବାଇ 15 ଇଞ୍ଚି ନେଇଯାଇଛେଁ, ଆଉ ସେଟାକେ ଦେଖୁନ୍, ଏନ୍ତା ଆମେ ଏଟାକେ ଜଏଣ୍ଟ କରିଦେମା ଆଉ ସିଲେଇ କରିଦେମା। ତ ଦେଖୁନ୍, ଏଟା ସିଲେଇ କରିଦେଲି। ଆଉ ତାର୍ ପରେ ଆମେ ଉପରଟାକେ ଭି ଏନ୍ତା କରି ସିଲେଇ କରିଦେମା ମୁଡ଼ି କରି। ତ ଏଟାକେ ଭି ମୁଡ଼ି କରି ସିଲେଇ କରିଦେଇଛେଁ। ଆଉ ଏଟାକେ ଏନ୍ତା ଦେଖୁନ୍, ସିଧା ରଖିଦେବେ ଆଉ ହ୍ୟାଣ୍ଡଲ୍ ଲଗାବେ। ତ ଇ ହ୍ୟାଣ୍ଡଲ୍ଟା ଦେଖୁନ୍, ଏନ୍ତା ଆପଣଙ୍କର୍ ହିସାବେ ନେବେ। ତ ଇଟା ଉଷାର ଲମ୍ବା ଆପଣଙ୍କର୍ ହିସାବ୍ ଥି ଯେନ୍ତା ହିସାବେ ଭଲ୍ ଲାଗ୍ବା, ହେତ୍କି ସାଇଜ୍ର ନେବେ। ତ ଏଟାକେ ଭି ଦେଖୁନ୍, ଏନ୍ତା କରି ସିଲେଇ କରିଦେଲି। ତାର୍ ପରେ ହ୍ୟାଣ୍ଡଲ୍କେ ଆମେ ଏନ୍ତା ଲଗେଇ ସାରଲା ପରେ ଆମେ କାଣା କର୍ମା ଦେଖୁନ୍, ଏନ୍ତା ତଲ୍ ସାଇଡ଼୍ରେ ଦେଖୁନ୍, ଆମେ ଏଟାକେ ଏନ୍ତା ଯେତ୍କି ତଲ୍ ସାଇଡ଼୍ର ଉଷାର ଅଛେ, ଆମେ ଯେନ୍ 15 ଇଞ୍ଚି ନେଇଥିଲାଁ, ତାର୍ ଅଧା 7.5 ଇଞ୍ଚିରେ ମିଡିଲ୍ କରିଦେବେ। ତାର୍ ପରେ ଉପରକେ ଦେଖୁନ୍, 9 ଇଞ୍ଚି, ଦୁହି ସାଇଡ଼୍ରେ 9-9 ଇଞ୍ଚି ଏନ୍ତା ଚିହ୍ନା ଦେଇଦେବେ। ତାର୍ ପରେ ଏନ୍ତା ତେରଛିଆ ଆମେ ସ୍କେଲ୍ରେ ଏନ୍ତା ଲାଇନ୍ କରି ଆମେ ଚିହ୍ନା ଦେଇଦେମା, ଏନ୍ତା ସମାନ କରି। ତ ଏଟା ଦୁହିଟାକେ ଏନ୍ତା ମୋଡ଼ କରିଦେଇଛେଁ। ଆଉ ତାର୍ ପରେ ଆମେ ଯେନ୍ଟା ଚିହ୍ନା ଦେଇଛେଁ, ସେଟାକେ ଆମେ କାଟିଦେମା। ତ ଦେଖୁନ୍, ଗୁଟେ ସାଇଡ଼୍ରେ ଏନ୍ତା ଏଟାକେ କାଟିଦେବି। ତ ଫ୍ରେଣ୍ଡ ମାନେ, ମୋର୍ ଆଇଡ଼ିଆଟା ଭଲ୍ ଲାଗଲେ କମେଣ୍ଟ ସେକ୍ସନରେ ବତାବେ ଆପଣମାନଙ୍କୁ କେନ୍ତା ଲାଗଲା। ତ ତାର୍ ପରେ ଦେଖୁନ୍, ଗୁଟେ ସାଇଡ଼୍ରେ କାଟି ସାରଲା ପରେ ଆମେ ଆଉ ଗୁଟେ ସାଇଡ଼୍ରେ ଭି ଏନ୍ତା କାଟିଦେମା। ତ ଏଇଟା ଦେଖୁନ୍, ଏନ୍ତା ହିସାବେ ଆଉ ଗୁଟେ ପିସ୍ ଭି ଆମେ ରେଡି କର୍ମା। ଏଟା ଯେନ୍ତା ଦୁଇ ପିସ୍କେ ସିଲେଇ କରି କରି ଗୁଟେ ପିସ୍ କରିଥିଲା, ଆଉ ଗୁଟେ ପିସ୍ ଭି ଏନ୍ତା ଦୁଇ ପିସ୍କେ ଜଏଣ୍ଟ କରି କରି ଏଟାକେ, ତ ଏଟାକେ ଭି ଆମେ ଏନ୍ତା ଜଏଣ୍ଟ କରିଦେମା। ଦେଖୁନ୍, ଦୁହି ସାଇଡ଼୍ରେ ଜଏଣ୍ଟ କରିଦେବେ। ତ ଦୁହି ସାଇଡ଼୍ରେ ଜଏଣ୍ଟ କରି ସାରଲା ପରେ ଆମେ ଯେନ୍ ତଲେ ତ୍ରିକୋଣିଆ ଭଲିଆ ଯେନ୍ଟା ଚିହ୍ନା ଦେଇଛୁଁ, ସେଟାକେ ଭି ଏନ୍ତା ଜଏଣ୍ଟ କରିନୁ ଯିମା। ତ ଏଇଠି ଦେଖୁନ୍, ଏଟା ଭି ଏନ୍ତା ଜଏଣ୍ଟ କରିଦେଲି। ଆଉ ତାର୍ ପରେ ଆମେ ଏଟାକେ ଜଏଣ୍ଟ କରି ସାରଲା ପରେ ସିଧା କରିଦେମା। ଆଉ ଏଇଟା ଯେନ୍ ଆମେ ଲାଇନ୍ ହିସାବେ ଆମେ ସିଲେଇ କରିଛୁଁ, ଜଏଣ୍ଟ କରିଛୁଁ, ସେଟାକେ ଦେଖୁନ୍, ଏନ୍ତା ହିସାବେ ମୁଡ଼ି ଦେମା ଆଉ ଏଟାକେ ସିଲେଇ କରିଦେମା। ତ ଚାର୍ ଜାଗାରେ ଏନ୍ତା ସିଲେଇ କରି ପଡ଼ବା। ତ ଏଟା 2 ନମ୍ବର ଏନ୍ତା ସିଲେଇ କରିଦେମା ଚାରି ସାଇଡ଼୍ ଆଡ଼େ। ତ ଦେଖୁନ୍, ଚାରି ସାଇଡ଼୍ ଆଡ଼େ ଏନ୍ତା ହିସାବେ ସିଲେଇ କରିଦେଲି। ତାର୍ ପରେ ଆମେ ଏଟା ତଲ୍ ସାଇଡ଼୍ରେ ଦେଖୁନ୍, ଆମେ ଏଟାକେ ସିଲେଇ କର୍ମା। ତ ଏନ୍ତା କରି ମୁଡ଼ି ମୁଡ଼ି କରି ସିଲେଇ କରିଦେବେ। ତ ଦେଖୁନ୍, ଏଟା ଏନ୍ତା ମୁଡ଼ି ଦେବେ ଆଉ ସିଲେଇ କରିଦେବେ। ଏନ୍ତା ବସବାର୍ ବାଗି ସିଲେଇ କରିଦେବେ। କପଡ଼ାଟା ବସିଯିବା ହେଲେ ଆମର୍ ବେଗ୍‌ଟା ବହୁତ ହି ସୁନ୍ଦର ହିସାବେ ବନବା। ତ ଦେଖୁନ୍, ତଲ୍ ସାଇଡ଼୍‌ରେ ଏନ୍ତା କରି ଏଟାକେ ସିଲେଇ କରିଦେଲି। ତ ଏନ୍ତା ସିଲେଇ କରିଦେଲେ ବହୁତ ହି ବଢ଼ିଆ ଚଉଡ଼ା ହିସାବେ ବନିକରି ରେଡ଼ି ହେଇଯିବା। ତ ଆମେ ତାର୍ ପରେ କାଣା କର୍ମା ଦେଖୁନ୍, ଏନ୍ତା ତ ସବୁ ସାଇଡ଼୍‌ରେ ସିଲେଇ କରିଦେଲା। ଆଉ ତାର୍ ପରେ ଆମେ ଆଉ ଗୁଟେ କପଡ଼ାଟେ ନେଇଯିମା। ଆଉ ଏ କପଡ଼ାଟା ଦେଖୁନ୍, ଏନ୍ତା ଉସାରଟା 15 ଇଞ୍ଚି ଆଉ ଲମ୍ବାଟା 22 ଇଞ୍ଚି ନେଇଯିମା। ଏଟାକେ ଆମେ ଯେନ୍ ବେଗ୍‌ଟା ବନେଇଛୁଁ, ସେଥିକେ ଆମେ ଜଏଣ୍ଟ କର୍ମା ଉପର୍ ସାଇଡ଼୍‌ରେ। ତ ଦେଖୁନ୍, ଏନ୍ତା ଗୁଟେ ସାଇଡ଼୍‌ରେ ଏଟାକେ ଏନ୍ତା କରି ରଖିଦେବେ ଆଉ ତାର୍ ପରେ ଏଟାକେ ସିଲେଇ କରିଦେବେ। ତ ଦେଖୁନ୍, ଏଟାକେ ସିଲେଇ କରିଦେଲି। ତ ଆପଣମାନେ ଏଥିକା ଚେନ୍ ଭି ଲଗେଇ ପାରବେ, ଏନ୍ତା ଡୋରି ଭି ଲଗେଇ ପାରବେ। ତ ମୁଇଁ ଏଟା ଫ୍ରି ଅଫ୍ କଷ୍ଟରେ ବନଉଛେଁ, ତ ଏଥି କିଛି ଭି ୟୁଜ୍ ନି କରବାର୍। ତ ଦେଖୁନ୍, ଆମେ ଏନ୍ତା ବ୍ଲାଙ୍କେଟ୍ ମାନକୁ ଇଟା ସବୁ ରଖମା। ତ ଡବଲ୍ ସାଇଜ୍‌ର ବ୍ଲାଙ୍କେଟ୍ ସବୁ ଇଟା, ତ ଯେତ୍କି ଭି ଅଛେ ଡବଲ୍ ସାଇଜ୍‌ର। ଦେଖୁନ୍ ଫ୍ରେଣ୍ଡମାନେ, ଛୁଟିଆ ଦିଶୁଛେ, ଲେକିନ୍ ବହୁତ ସାରା ସାମାନ ଏଥିକା ଗରମ କପଡ଼ା ମାନେ ରହିଯିବା। ତ ଦେଖୁନ୍, ଏଟା ଚାରିଟା ମୁଇଁ ଏନ୍ତା ରଖିଦେଲି। ତ ଏଟା ସବୁ ଡବଲ୍ ସାଇଜ୍‌ର ଆଏ। ତ ଫ୍ରେଣ୍ଡମାନେ ଦେଖୁନ୍, ଏଟା ଚାରିଟାର ହେଲା, ତ ଏଥିକା ଛଅଟା ଭି ରହିଯିବା, ଏନ୍ତା ଭଲସେ ଏଟା ଜାକି କରି ରଖଲେ। ତ ଆମେ ଏନ୍ତା କରି ରଖିଥିମା ହେଲେ ବିଖରେନି ଆଉ ବହୁତ ହି ବଢ଼ିଆ ସେଫ୍ଟି ହିସାବେ ରହିପାରବା। ତ ଆମେ ଯେତେବେଲେ ଶୀତ୍ ମାସ୍ ସରିଯିବା ଭି ଏନ୍ତା ହିସାବେ ଆମେ ରଖିକରି ଷ୍ଟୋର୍ କରି ଘରେକା ରଖମା। ତ ଇଟା ବହୁତ ବଢ଼ିଆ ସାଇଜ୍‌ରେ ବନିକରି ରେଡ଼ି ହେଇଯାଏସି। ତ ଫ୍ରେଣ୍ଡମାନେ, ଇଟା ଆପଣମାନେ ବିନା ଆଲମାରିରେ ବାହାରେ ଏକା ଭି ଏନ୍ତା ରଖିପାରବେ। ତ ଦେଖୁନ୍, ଇଟା ଏନ୍ତା ଉପରେ ଏକା ଗୁଟେ ଢକନ୍ ଟାଇପ୍‌ରେ ଲଗେଇଦେବେ। ତ ଏଥିର୍ ଧୁଇଲ୍ ମିଟ୍ଟି କିଛି ଭି ନି ଲାଗେ ଆଉ ବହୁତ ବଢ଼ିଆ ସେଫ୍ଟି ହିସାବେ ରହିଯିବା। ଆପଣମାନେ ଏଥି ଜ୍ୟାକେଟ୍ ଭି ଷ୍ଟୋର୍ କରି କରି ରଖବେ, ଶାଲ୍ ଷ୍ଟୋର୍ କରି ରଖବେ, ସ୍ୱେଟର୍, ଯେତ୍କି ଭି ଆମର୍ ଗରମ କପଡ଼ା ଅଛେ ସବୁ ଆମେ ଏଥିକା ଷ୍ଟୋରେଜ୍ କରି କରି ରଖିପାରମା। ତ ଆମେ ଯେତେବେଲେ ଖୁଜ୍ମା ଭି ଗୁଟେ ଜାଗାରେ ପାଇପାରମା ଆଉ ବହୁତ ହି ସୁବିଧା ହେଇପାରବା। ତ ଦେଖୁନ୍, ଆମେ ଜିରୋ ବଜେଟ୍‌ରେ କେତେ ବଢ଼ିଆ ହିସାବେ ଆମେ ଗରମ କପଡ଼ା ରଖିପାରମା। I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା।